ଜୁହାର ସମସ୍ତଙ୍କୁ। ଆଏଜ୍ ଦେଖି ପାରୁଥିବେ ଗୁଟେ ସ୍ପେସିଆଲ୍ ରେସିପି ଏ, ଯେନ୍ଟା କରଲା ଭଜା। ଆଉ ଇଟା କରଲା ଭଜା ଯେନ୍ଟା କି ଗୁଟେ ଅଲଗ୍ ଆର୍ ମାନେ ସ୍ୱାଦିଷ୍ଟ ହିସାବେ ବନା ଯାଉଛେ। ତ ଆପଣମାନେ ଇ କରଲା ଭଜାର ରେସିପି ଯଦି ଜାନବାର୍ କେ ଚାହୁଁଛନ୍, ପୁରା ଭିଡ଼ିଓକେ ଦେଖୁନ୍, ଆର୍ କେନ୍ ହିସାବେ ଆର୍ କେନ୍ଥି ବନା ଯାଉଛେ ସେଟା ଆପଣମାନେ ଜାନିପାରବେ। ତ ଆମେ କାଣା କର୍ମା, ଚଟନି ବନେଇ ନେମା, ଯେନ୍ଟା କି ଆମେ ଗ୍ରାଇଣ୍ଡ କରିନେମା, ଟମାଟର, କଞ୍ଚା ମିର୍ଚା, ଅଦା, ଲସୁନ୍‌କେ ଗ୍ରାଇଣ୍ଡ କରି କରି ଆମେ ପିସେଇ ନେମା। ପିସେଇ କରି ଆମେ ଇହାନି କାଣା କର୍ମା, ଆମର୍ ଯେନ୍ କର୍ଲାକେ ଆଗରୁ ମାନେ ଛୋଟ୍ ଛୋଟ୍ କରି ପତଲା ପତଲା କରି କାଟି କରି ରଖିଥିଲା, ସେଥି ମିକ୍ସ କରିନେମା। ଏଇଟା ଦେଖିପାରୁଥିବେ, ମିକ୍ସ କରାଯାଇଛେ। ତାର୍ ସାଙ୍ଗେ ସାଙ୍ଗେ ଆମେ ତେଲ୍ ଟିକେ ଦେଇନେମା, ବେଶୀ ତେଲ୍ ନାଇଁ ଦେବି। ଆମର୍ ତାୱା ଉପରେ, ତାୱା ଗରମ ହେଇଗଲାନ, ଆର୍ ଏଇଟା ହାଇ ଫ୍ଲେମ୍‌ରେ ନାଇଁ ରଖ୍ବେ, ମିଡ଼ିୟମ୍ ରଖ୍ବେ। ବେଶୀ ଆଗ୍ ମାନେ ଜଲାବା ନାଇନ, ଟିକେ ମିଡ଼ିୟମ୍ ରଖ୍ବେ। ଆଉ ଆମେ ଇହାନି ମିକ୍ସ ଯେନ୍ କରିନେଇଛୁଁ, ସେଟା ଇ ତାୱା ଉପରେ ସବୁକେ ଆମେ ଛାଡ଼ି ନେମା। ତ ଦେଖିପାରୁଥିବେ, ତାୱା ଉପରେ ଆମେ ସବୁକେ ରଖୁଛୁଁ। ଆଉ ଇଟା କିଛି ସମୟ ତକ୍ ଆମେ ରଖ୍ମା, ଯେହେତୁ ଇଟା ଟିକେ ସିଝିଯିବା। ତ ଇ ହିସାବେ ଯଦି ଆପଣମାନେ ଘରେ ବନାବେ, ଯେନ୍ ମାନେ ନାଇଁ ବି ଖାନ୍ କର୍ଲା, ସେମାନଙ୍କୁ ବି ଖାଇବାର୍‌କେ ମନ୍ ଲାଗ୍ବା। ତ ଥରେ ଘରେ ଇ ହିସାବେ ବନାବାର୍‌କେ ଚେଷ୍ଟା କରୁନ୍ ଆର୍ ପୁରା ଫ୍ୟାମିଲିକେ ସେୟାର କରୁନ୍। ଆର୍ ଯେନ୍ ଛୁଆମାନେ ମ୍ୟାକ୍ସିମମ୍ କର୍ଲାକେ ବଏଲେ ଦୂର୍‌କେ ପଲାସନ୍, ତ ସେମାନଙ୍କର୍ ଲାଗି ସ୍ପେସିଆଲି କର୍ଲା ଭଜା ଏ, ଚିପ୍ସ ବାଗିର୍ ଲାଗିଯିବା। ଥରେ ବନେଇକରି ଦେଖୁନ୍, ଯେନ୍ତା ଛୁଆମାନେ ବାହାରେ ଚିପ୍ସ ଘିନିକରି ଖାଏସନ୍, ହେନ୍ତା କର୍ଲାକେ ଆପଣମାନେ ଏନ୍ତା ଭାଜୁନ୍ ଆର୍ ଖଉନ୍, ଏଟା ଚିପ୍ସ ବାଗିର୍ ଲାଗ୍ବା ଆଉ ଟେଷ୍ଟ ଲାଗ୍ବା। ତ ଆପଣମାନେ ଦେଖିପାରୁଥିବେ, ରେସିପିର ପ୍ରୋସେସ୍ କେନ୍ତା ଏ ଯେ। ଏଥି ବେଶୀ କିଛି ଟାଇମ୍ ବି ନାଇଁ ଲାଗେ, ଆପଣଙ୍କୁ କମ୍ ସମୟରେ ଇ ରେସିପି ବନିଯିବା ଆର୍ ସମସ୍ତଙ୍କୁ ଆମେ ସେୟାର ବି କରିପାରମା। ତ ଇଟା କାଣା କର୍ମା, କିଛି ସମୟ ଲାଗି ଆମେ ଟିକେ ଗୁଟେ ଢକନ୍‌ରେ ଢାକିକରି ରଖିନେମା, ଯେହେତୁ ଆମେ ଇଟା ଟିକେ ସିଝେଇ ନେମା। ତାପରେ ଆମେ ଚେକ୍ କରିନେମା ଯେ କେତ୍କିରି ହେଲା ବୋଲି। ଆପଣମାନେ ଦେଖିପାରୁଥିବେ, ଏଇଥି ତାର୍ ମାନେ ତାର୍ ପାନିଆ ଅଂଶଟା ତାର୍ ମାନେ ସବୁ ଇଟା ଶୁଖି ଯାଇଛେ। ତ ତାର୍ ଉପରେ ଆଉ ଟିକେ ତେଲ୍ ଦେଇନେମା, କାଁ କରି ବେଶୀ ଇଟା ତାର୍ ମାନେ ଇଟା ନାଇଁ ଜଲି ଯାଉ ବୋଲିକରି। ତେଲ୍ ଟିକେ ଦେଇକରି ଆମେ କାଣା କର୍ମା, ଇଟାକେ ଘାଏକର୍ ଲାଗି ରଖିନେମା। ତ ଆପଣମାନେ ଦେଖିପାରୁଥିବେ, ଇ ପ୍ରୋସେସ୍‌ରେ ଆପଣମାନେ ଯଦି କର୍ଲା ଭଜା ଯଦି ବନାବେ, ତ ଇଟା ବେଟର୍ ଟେଷ୍ଟି ଲାଗ୍ବା। ଆର୍ ଯେନ୍‌ମାନେ କର୍ଲା ବି ନାଇଁ ଖାଏବାର୍, ସେମାନେ ବି ଖାଏମୁ ବୋଲିକରି କହେବେ। ତ ଏନ୍ତା ଉଲ୍ଟେଇ ନେବେ, କାଁ କରି ଗୁଟେ ସାଇଡ଼୍‌ରେ ଯଦି ଆମେ କର୍ମା ବୋଇଲେ ପୁରା ସେଟା ଜଲିଯିବା। ତ ଆପଣମାନେ ଟିକେ ଟିକେ କରି ଏଇଟା ଟିକେ ଉଲ୍ଟେଇ କରି ଏଇଟା ରଖ୍ବେ। ତ ଆଜିର ଆକ୍ଚୁଆଲି ରେସିପିଟା ଏଥିର୍ ଲାଗି ଅନାଯାଇଛେ, କର୍ଲା କମ୍ ଖାଏସନ୍, ମାନେ ଯେନ୍‌ମାନେ ଖାଏସନ୍ ତ ସବୁବେଲେ ଖାଉଥିସନ୍, କିନ୍ତୁ ବହୁତ ଲୋକ କର୍ଲା ପସନ୍ଦ ନାଇଁ ଲାଗେ, ପିତା ଲାଗ୍ସି। କିନ୍ତୁ ଇ ରେସିପି ଆପଣମାନେ ଥରେ ଘରେ ଯଦି ବନାବେ ବେଲେ କର୍ଲା ବାରମ୍ବାର ଆପଣମାନେ ରେସିପି ବନାବେ, ଘରର୍ ଲୋକ୍ ବି ଖାଏବେ। ତ ଆପଣମାନେ ଥରେ ଟ୍ରାଏ କରବାର୍ କଥା ଇ ରେସିପିକେ, ଆର୍ ଇ ପ୍ରୋସେସ୍‌ରେ କରବେ ବେଲେ ବହୁତ ଟେଷ୍ଟି ଲାଗ୍ବା। ତ ଆପଣମାନେ ଦେଖିପାରୁଥିବେ ରେସିପିର ପ୍ରୋସେସ୍ କାଣା ଏ। କିଛି ସମୟ ତକ୍ ଆମେ ରଖିଥିଲା, ତାର୍ ପରେ ଆମେ କାଣା କଲାନ, ଏଇଟାକେ ତାର୍ ମାନେ ଉଲ୍ଟେଇ ନେଲା, ତଲରଟାକେ ଉପର କରିନେଲା। ତ ଦେଖିପାରୁଥିବେ, ଇ ହିସାବେ ଫେର୍ ଘାଏ ରଖିନେମା। କାରଣ କାଁ କରି ଏଇଟା ଜବ୍ ତକ୍ ଟିକେ ନାଇଁ ସିଝବା ଆଉ ଜବ୍ ତକ୍ ଟିକେ ଲାଲ୍ ଜର୍ ବାଗି ନାଇଁ ଦିଶବା, ତବ୍ ତକ୍ ଇ ରେସିପି ନାଇଁ ବନେ। ତ ଇହାନ୍ ଦେଖିପାରୁଥିବେ, ପୁରା ବଢ଼ିଆ, ପୁରା କଡ଼କ ହେଇଗଲାନ। ତ ଏଇଟା ଚିପ୍ସ ବାଗି ବି ଲାଗ୍ବା। ଆପଣମାନେ ଯଦି ଇ ହିସାବେ ଯଦି ବନାବେ କର୍ଲା ମାନେ ଭଜା, ବହୁତ ଟେଷ୍ଟି ଲାଗ୍ବା ଆଉ ସମସ୍ତେ ଖାଏବେ, ଯିଏ ନାଇଁ ଖାଉଥିଲା ଲୋକ୍ ବି ଖାଏବା। ତ ଆଜିର ରେସିପି ଆପଣମାନଙ୍କୁ କେନ୍ତା ଲାଗଲା? ଆଉ ଯଦି ଭଲ୍ ଲାଗୁଛି ରେସିପି, ତ ପ୍ଲିଜ୍ ଆପଣମାନେ ଲାଇକ୍ କରୁନ୍, କମେଣ୍ଟ କରୁନ୍ ଆର୍ ଫଲୋ କରୁନ୍, ତାକି ଆଏବା ଦିନ ମାନକେ ଆମେ ନୂଆ ନୂଆ ରେସିପି ନେଇକରି ଆଏମୁ, ଯେନ୍ଟା କି ଆପଣମାନଙ୍କର ପାଖକେ ଜଲ୍ଦି ଭିଡ଼ିଓଟା ମିଲି ପାରବା ଆର୍ ଆପଣମାନେ ଦେଖିକରି ପ୍ରିପେୟାର କରି।